ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ ସମସ୍ତେ? ମୋର୍ ନୁ ବଡ଼୍ ନାନୀ ବହେନ୍ ମାନଙ୍କୁ ନମସ୍ତେ ଓ ମୋର୍ ନୁ ଛୋଟ୍ ସାନ୍ ଭାଇ ବହେନ୍ ମାନଙ୍କୁ ସମକୁ ଢେର୍ ସାରା ପ୍ୟାର୍। ଆସ, ତମକୁ ମାନଙ୍କୁ ମୁଇଁ ସ୍ୱାଗତ କରୁଛେଁ ମୋର୍ ନୂଆ ବ୍ଲଗ୍ ଭିଡିଓରେ। ଭିଡିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ ଜରୁର୍ କରବେ ଓ ଯେ ଯେ ମୋର୍ ଚ୍ୟାନେଲ୍ ଥି ନୂଆ ଅଛନ୍ ସେମାନେ ସବସ୍କ୍ରାଇବ୍ ଜରୁର୍ କରବେ ଓ ହେଇ ସକବା ବେଲେ ଆଗକେ ଜରୁର୍ ସେୟାର କରବେ। ଭିଡିଓ କେ କଣ୍ଟିନ୍ୟୁ ଜରୁର୍ ଦେଖବେ, ଆଗକେ ବହୁତ ଇଣ୍ଟରେଷ୍ଟିଂ ଲାଗବା ତମକୁ ମାନଙ୍କୁ, ଦେଖବାର୍ କେ ମଜା ବି। ଦେଖୁନ୍, ଇଟା ମା ଝୁରି କାଟୁଛନ୍। ଆମର୍ ଗାଁ କେ ହେଇଥିଲା ଏଚକା, ବେଲେ ସେଟା ଘିନଲା ହେଇଥିଲା। କେଁ ଝୁରି ଏଇଟା ନାମ୍ ତ ମୁଇଁ ନାଇଁ ଜାନବାର୍। କମେଣ୍ଟ କରି କରି ମତେ ଜରୁର୍ କହବେ କି କେଁ ଝୁରି ଏଇଟା। ଦେଖୁନ୍, ଜଲଦି କଲା କାଟି ବାଛି କରି ଏଇଟା ରନ୍ଧା ବି ସରିଗଲାନ। ଏଇଟା ମୋର୍ ପ୍ଲେଟ୍ ସଜେଇଛେଁ ମୁଇଁ। ତମକୁ ମୁଇଁ ନେକ୍ସଟ ଭିଡିଓରେ ଏଥିର୍ ରେସିପି ଦେଇଦେମି, ଯେନ୍ଟା ମାନେ ତୁମେ ଦେଖିପାରବ ସେଥି। ଏଟା ଜଲଦି ଥିଲା, ହେଥିଲାଗି ମୁଇଁ ଜଲଦି ଜଲଦି ବନେଇ କରି ସିଧା ଥାଲି ସଜେଇ ନେଇଛେଁ। ଆମର୍ ମିଷ୍ଟର ବାବୁକେ ଜଲଦି କଲା ସପ୍ ଯିବାର୍ ଥିଲା, 2 ବାଜି ଯାଇଥିଲାନ, ହେଥିଲାଗି ମୁଇଁ ଜଲଦି ଜଲଦି ବନେଇ କରି ଏଟା ଥାଲି ସଜେଇ ନେଲି। ଆଉ ଯେନ୍ତା ହେଲେ ଘେ ଖାଇକରି ରେଷ୍ଟ କରୁଥିଲେ, ହେଥି ସେ ଖାଇ ପିଇ କରି ନିଜେ ଘେ ରେଷ୍ଟ କଲେ। ଆଉ ଦେଖୁନ୍, ଇଟା ମୁଇଁ ତାହାକୁ ନାସ୍ତା ଦଉଥିଲି, ଯେନ୍ତା କି 3 ବଜେ ଆଡ଼କେ ତାପନେ ବି ସପ୍ ଯିବାର୍ ଲାଗି ବାହାରୁଥିଲେ, ବୋଇଲେ ଟିକେ ଚାହା ନାସ୍ତା ଟିକେ ଜାଣେ ଆଉ ଟିକେ ଦେଇ ଦଉଥିଲି। ଇଟା ଦେଖୁନ୍। ଆଉ ଯେନ୍ତା ମୁଇଁ ଶୁନଲି କି ଲୋକ୍ କହୁଛନ୍ କି ଇଟା ମୋର୍ ଭିଡିଓରେ ନକଲ୍ କରୁଛ କାଏଁ ବୋଲି, ଏନ୍ତା କିଛି କଥା ନାଇଁ ସେ। ମୁଇଁ କାହାରିର୍ ଭିଡିଓର ନକଲ୍ ନାଇଁ କରବାର୍। ଲୋକ୍ ଆଜକାଲ୍ ସମକିରର୍ ଘରେ ସଭେ ଗୁଟେ ଗୁଟେ ୟୁଟ୍ୟୁବର ବାହାରୁଛନ୍, ସେମାନେ ଡେଲି ରୁଟିନ୍ ସମକିରର୍ଟା ତାକର୍ଟା ଦେଖଉଛନ୍। ଏନ୍ତା ମୋର୍ ବି ଗୁଟେ ଏ। ମୁଇଁ ଜାଦା ତକ୍ ତ ମୋର୍ ଇଣ୍ଟରେଷ୍ଟ ସର୍ଟ ଭିଡିଓ ଥି ଅଛେ, ହେଥିଲାଗି ମୁଇଁ ଲଙ୍ଗ୍ ଭିଡିଓ ଦେଇ ନାଇଁ ପାରେ। ଇଟା ଦେଖୁନ୍, ମୁଇଁ ମଞ୍ଚୁରିଆନ୍ ଖାଇବାର୍ ଲାଗି ମୋର୍ ମନ୍ ଲାଗଲା ବେଲେ, ହେଥିଲାଗି ମୁଇଁ ତାହାକୁ ଫୋନ୍ କରି କରି କହିଥିଲି କି ମଞ୍ଚୁରିଆନ୍ ଟିକେ ଆନବ ଆଏଲା ବେଲକେ ବୋଲି, ବେଲେ ତାହାକୁ ଲେଟ୍ ବି ହେଇଯାଇଥିଲା ଦୁକାନ ବନ୍ଦ କରବାର୍ ଲାଗି। ଇଟା ଲାଷ୍ଟ ଥି ବନାଇ କରି ଆନଲି ବହୁତ କଷ୍ଟେ। ଇଟା ମାର୍କେଟ ନ ଅଛନ୍, ଦେଖୁନ୍ କେତେ ଭଲ୍ କରି ବନଉଛେ ସେ ବି। ଖ କି ନାଇଁ ଖ ଏନ୍ତା ବନାଲା ବେଲକେ ଦେଖୁଥିଲେ ଗୁଟେ କେଡ଼େ ମାନେ ଲାଗ୍ସି ମତେ ତ। ସେ ଯେନ୍ତା ପ୍ୟାକିଂ କରସନ୍ ସବୁ। ଆଜିର ଭିଡିଓ ଏତ୍କି ହିଁ ଥିଲା। କମେଣ୍ଟ କରି କରି ଜରୁର୍ ବତାବେ ମୋର୍ ଭିଡିଓ କେନ୍ତା ଲାଗଲା, ଆଉ ମୋର୍ ଭିଡିଓ କେ ଏନ୍ତା ପ୍ୟାର୍ ଅର୍ ସପୋର୍ଟ ଦଉଥିବ। ଆଗକେ ନେକ୍ସଟ ଭିଡିଓରେ ମିଲମା। ଧନ୍ୟବାଦ।